ପିଏମ୍ କିଷାନକେ ନେଇକରି ଆସ୍ଲା ବହୁତ ବଡ଼ ଖୁସି ଖବର। ହଁ ଦର୍ଶକ ବନ୍ଧୁ, ପିଏମ୍ କିଷାନର 20 ନମ୍ବର କିସ୍ତି 20 ଜୁନ୍ 2025 ଶୁକ୍ରବାର ଦିନ ଚାଷୀ ଭାଇମାନଙ୍କର ଆକାଉଣ୍ଟକେ 2000 ଟଙ୍କା ଲେଖା ସିଧାସଳଖ ଡିବିଟି ମାଧ୍ୟମରେ ଆସ୍ବାର୍ ଲାଗି ଯାଉଛେ। ଗୁଟେ ରିପୋର୍ଟନୁ ଜନା ପଡ଼ିଛେ ଯେ ବିହାର ଠାନେ ଗୁଟେ ଜନସମାବେଶ ହେବାର୍ ଲାଗି ଯାଉଛେ, ଆଉ ସେ ଜାଗାନ ଆମର୍ ମାନ୍ୟବର ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦିଜୀ ବିଭିନ୍ନ ପ୍ରକାରର ଯୋଜନାମାନକୁ ଲୋକାର୍ପିତ କରବେ ଆମର୍ ମାନ୍ୟବର ପ୍ରଧାନମନ୍ତ୍ରୀ। ଆଉ ସେଠାନେ ହିଁ ଆମର୍ ପିଏମ୍ କିଷାନର 20ତମ କିସ୍ତି ସିଧାସଳଖ ଭାବେ ଡିବିଟି ମାଧ୍ୟମ ଥି ପଠାବେ ଆମର୍ ମାନ୍ୟବର ପ୍ରଧାନମନ୍ତ୍ରୀ। ଆଜ୍ଞାମାନେ, ଆପଣମାନକୁ ମୁଇଁ ପ୍ରୁଫ୍ ବି ଦେଖେଇ ଦଉଛେଁ। ଆପଣମାନେ କାଏଁ ହେଲା ଯେ କହେବେ, ଖାଲି ମୁହେଁ କହୁଛେ, ପ୍ରୁଫ୍ ନାଇଁ ଦେଖାବାର୍। ତ ଆଜ୍ଞାମାନେ, ପ୍ରୁଫ୍ ନିଜେ ଦେଖି ପକଉନ୍, ତାରପରେ ଆଗକେ ଭିଡିଓ ଥି ବନି ରହେମା। ଆଜ୍ଞାମାନେ ଦେଖୁନ୍, ଗୁଗୁଲରେ ଅପଡେଟ୍ ଆସି ସାରଲାନ କି ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ପଇସା 20 ଜୁନ୍ ତାରିଖ ଆସ୍ବା ବୋଲିକରି। ଆଉ ଆଜ୍ଞା, ଏଟା ମାନେ ଗୁଟେ ମିଡିଆ ରିପୋର୍ଟ, ଆଉ ଏଟା ଅଫିସିଆଲି ଡିକ୍ଲେୟାର ନାଇଁ ହେବାର୍ ତେଲ୍। ଆପଣମାନେ ଆଉ 2-3 ଦିନ ଅପେକ୍ଷା କରୁନ୍। ଯଦି ଇଟା ଅଫିସିଆଲି ଡିକ୍ଲେୟାର ବି ହେଇଯିବା, ତ ଆପଣମାନେ ଜାନିଛନ୍, ଅଫିସିଆଲି ଡିକ୍ଲେୟାର ହେଇ ସାରଲା ପରେ ଆମର୍ ଯେନ୍ ପିଏମ୍ ଇଭେଣ୍ଟ ଅଛେ, ସବୁ ଶୋ କରସି। ଆଉ ଆଜ୍ଞାମାନେ, ଆପଣମାନେ ବି ଯଦି ପିଏମ୍ ଇଭେଣ୍ଟ ଚେକ୍ କରି ନାଇଁ ଜାନବାର୍ ତେଲ୍, ମୁଇଁ ଆପଣମାନକୁ ଏ ଭିଡିଓ ଥି ବତେଇ ଦଉଛେଁ, ଆପଣମାନେ କେନ୍ତା କରି ପିଏମ୍ ଇଭେଣ୍ଟ ଚେକ୍ କରବେ ଆଉ କେତେ ତାରିଖ ଆମର୍ ଆକାଉଣ୍ଟକେ ପଇସା ଆସ୍ବା ଯେ ନିଜେ ନିଜର୍ ମୋବାଇଲ୍ ଥି ଘରେ ବସିକରି ଜାନି ପାରବେ। ତ ଆଜ୍ଞାମାନେ, ପହେଲା ଆପଣମାନେ ନିଜର୍ ମୋବାଇଲକେ ଓପନ୍ କରିଦଉନ୍ ଆଉ ସେନ ଯେକୌଣସି ଗୁଟେ ବ୍ରାଉଜର ଓପନ୍ କରି କରି ସେ ଜାଗାନ ଆପଣମାନେ ପିଏମ୍ ଇଭେଣ୍ଟ ସର୍ଚ୍ଚ କରିଦଉନ୍। ଦେଖିପାରୁଥିବେ ଆଜ୍ଞାମାନେ, ଇ ଜାଗାନ ମୁଇଁ ପିଏମ୍ ଇଭେଣ୍ଟ ଲେଖିକରି ସର୍ଚ୍ଚ କରିଦେଇଛେଁ, ଆଉ ଯେନ୍ ଅଫିସିଆଲ ସାଇଟ୍ଟା ଯେନ୍ ପହେଲା ହେଇକରି ଆସିଯାଇଛେ, ସେ ଜାଗାନ ମୁଇଁ କ୍ଲିକ୍ କରୁଛେଁ। ଯେନ୍ତା ମୋର୍ ସାମ୍ନାତେ ଫେର୍ ଗୁଟେ ନୂଆ ପେଜ୍ ଖୁଲି ଯାଇଛେ, ଆଉ ଇ ଜାଗାନ ହିଁ ଆମର୍ ମାନ୍ୟବର ପ୍ରଧାନମନ୍ତ୍ରୀଙ୍କର ଯେତେ ବି ପ୍ରୋଗ୍ରାମ ହେବାର୍ ଲାଗି ଯାଏସି, ଇ ଜାଗାନ 4-5 ଦିନର ଆଘନୁ ଅପଡେଟ୍ ହେଇଯାଏସି। ଆପଣମାନେ ଦେଖୁନ୍, ମୁଇଁ ସ୍କ୍ରୋଲ୍ କରି ଦେଖେଇ ଯାଉଛେଁ। ଦେଖୁନ୍, ବର୍ତ୍ତମାନ ଇ ଜାଗାନ ଅପକମିଂ ଇଭେଣ୍ଟ 0 ଶୋ କରୁଛେ। ମତଲବ ଆମର୍ ପଇସା ଆମେ ଯଦି ଆଏବା ବୋଲିକରି ଭାବୁଛୁଁ 20 ତାରିଖ, ତ ଆମକୁ ଇ ଜାଗାନ 15-16 ତାରିଖ ଆଡ଼କେ ଅପଡେଟ୍ ଆସିଯିବା। ଅପକମିଂ ଇଭେଣ୍ଟ ଗୁଟେ କି ଦୁଇଟା ବୋଲିକରି ଆସିଯିବା। ଆଉ କେନ୍ ଜାଗାନ ବି ହେବା, ସବୁ ତାମାନେ ଡିଟେଲ୍ସ ଇ ଜାଗାନ ଶୋ କରବା। ତ ଭାଇମାନେ, ଆପଣମାନଙ୍କୁ ଯାହା ବି ବତାଲି, ଆପଣମାନେ ମୁଇଁ ଆଶା କରୁଛେଁ ଭଲସେ ବୁଝି ଯାଇଥିବେ। ଆପଣମାନେ ଦେଖୁନ୍, ଇ ଜାଗାନ ମୁଇଁ ତଲକେ ତଲକେ ସ୍କ୍ରୋଲ୍ କରୁଛେଁ ବୋଇଲେ ଆମର୍ ପିଏମ୍ର ଯେତେ ବି ଆସୁଛେ, ଦେଖୁନ୍, ଆମର୍ ପିଏମ୍ କିଷାନ 19 ନମ୍ବର ଇନଷ୍ଟଲମେଣ୍ଟ, କିଷାନ ଆମର୍ 18 ନମ୍ବର ଇନଷ୍ଟଲମେଣ୍ଟ, ସବୁ ତାମାନେ ଇ ଜାଗାନ ହିଁ 2-3 ଦିନର ଆଘନୁ ଅପଡେଟ୍ ହେଇଯାଏସି। ତ ଆପଣମାନେ ନିଜର୍ ମୋବାଇଲ୍ ଥି ବି ଚେକ୍ କରି କରି ଜାନି ପାରବେ।